ହାଏ, ହ୍ୟାଲୋ, ସମସ୍ତଙ୍କୁ ମୋର ନମସ୍କାର। ମୁଇଁ ହଉଛେ ଆପଣମାନଙ୍କର ରିଙ୍କି ବାଗ। ତ ଫ୍ରେଣ୍ଡ ମାନେ, ଆଜି ଆମେ ଅଛୁ ଖଡ଼ିଆରେ, ଆଉ ଖଡ଼ିଆର ଗାନ୍ଧୀନଗର ପଡ଼ାରେ ଆମର ପ୍ରୋଗ୍ରାମ ଅଛେ। ଯେତେ ବି ମୋର ଫ୍ରେଣ୍ଡ ମାନେ ଅଛନ୍, ସମସ୍ତେ ଦେଖି ଆସୁନ୍। ଇଆଡ଼େ ଦେଖୁନ୍, କଲ୍ୟାଣୀ ବାଣୀ କାଣା କହୁଛନ୍। ଯେତେ ରିଙ୍କି ବାଗ ଆଉ କଲ୍ୟାଣୀ ଭୁଏର ଯେତେ ବି ଫ୍ରେଣ୍ଡ ଅଛନ୍, ସମସ୍ତେ ଆମର ଇ ଜାଗାକେ ପଲେଇ ଆସୁନ୍। ଗାନ୍ଧୀନଗର ପଡ଼ାକେ। ଗାନ୍ଧୀନଗର ପଡ଼ାକେ। ଫୁଲ୍ ମସ୍ତି କର୍ମା, ଫୁଲ୍ ଏନ୍ଜୟ କର୍ମା, ଆଉ ଧୁମ୍ ନାଚମା। ଆଉ ଫ୍ରେଣ୍ଡ ମାନେ ଦେଖି ଆସୁନ୍। ଆଉ ଯଦି ମୋର ଭିଡ଼ିଓ ଆପଣମାନଙ୍କୁ ଭଲ ଲାଗଲା, ତାହେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରୁନ୍। ଆର୍ ଇଆଡ଼େ ଦେଖୁନ୍, ଆମର ପିଲାମାନେ କେନ୍ତା ଶୁଇଛନ୍ ଯେ ମୁଇଁ ଦେଖଉଛେଁ। ଦେଖୁନ୍, ଇଆଡ଼େ କେନ୍ତା ଶୁଇଛନ୍ ସମସ୍ତେ। ଆମେ ପହଞ୍ଚି ଆସିଲୁନ। ସମସ୍ତେ ଶୁଇ ପଡ଼ିଛନ୍। ସିଆଡ଼େ କାନ୍ତା ମାଉସୀ ଅଛନ୍। ସମସ୍ତେ ସିଆଡ଼େ ଅଛନ୍ ବୋଧେ, ଦିଶବାର୍ ନି। ଏଇଟା ଦେଖୁନ୍, ଆମ ଷ୍ଟାଫ୍ ବାଲେ ଶୁଇଛନ୍। ତ ଯେତେ ବି ମୋର୍ ଫ୍ରେଣ୍ଡ ମାନେ ଅଛନ୍, ସମସ୍ତେ ଆସୁନ୍, ପ୍ରୋଗ୍ରାମ ଏନ୍ଜୟ କରୁନ୍। ଦେଖୁନ୍। ତାହେଲେ ଫ୍ରେଣ୍ଡ ମାନେ, ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ଆଉ କମେଣ୍ଟ ମାଧ୍ୟମରେ ଭୁଲ ଭଲ୍ ଜଣାଉଥିବେ। ନମସ୍କାର।